ଇଟା ଏତ୍କି ଶାଗ୍ ତୁଲି ସାରଲୁନ। ଆର୍ ଇଟା ଦେଖୁନ୍, ଆମର୍ ବନ୍ଧେ ସବୁ କାଠ୍ ମାନେ ଯେନ୍ ବେଲେ ମସିନ୍ ଆନିକରି, ଠୁସା ଠୁସା କରି କରି ରଖିଥିଲେ, ସବୁ କାଠ୍ ବୁଡ଼ିଛେ। କାଲି ଘିଚ୍ମୁ କହୁଥିଲେ ସବୁ କାଠ୍କେ ଦୁଇ ଭାଇ, ଫେର୍ ବିଜି ରହିଗଲେ। ଆଜି ଫେର୍ କାଢ଼ି ପାରନ୍ ସନ୍ଧ୍ୟା ଟାଇମ୍ରେ। ଆର୍ ପୁରା ହେଟା ସବୁ ଇଟା କଲମ୍ ଶାଗ୍ କେତେ ସୁନ୍ଦର୍ ହେଇଛେ। ତାର୍ ପରେ ଇଟା ଆମର୍ ଘର୍, ଏତ୍କି ପାଖେ ଆମର୍ ବନ୍ଧ ଅଛେ ଇନେ, ହେନେ ଅଛେ ଆମର୍ ଘର୍। ବର୍ଷା ମାସେ ଖୁବ୍ ଭଲ୍ ଲାଗ୍ସି ହେ ପାଖୁ ବାହାରି କରି ସବୁ ଦେଖବାର୍ ଲାଗି। ପେନ୍ ପୁରା ଭର୍ତ୍ତି ହେଇଯାଇଥିସି। ଇ ସାଇଡ୍ ସାଇଡ୍ର ସବୁ ଗଛ୍ କଟା ହେବା, ମସିନ୍ ଗୁଟେ ମାଗମୁ, ତେଲ୍ ପକାମୁ କହୁଛନ୍। ଇନୁ ପୁରା ଇତକ୍ ସବୁ ଗଛ୍ କଟା ହେବା, ଖାଲି ଇନେ ରିଠା ଗଛ୍ ଗୁଟେ, ସପିଟା ଗଛ୍ ଗୁଟେ ରହବା। ଇ ଗଙ୍ଗା ତେତେଲ୍ ଗଛ୍ ବି, ଇ ସିପୁ ଗଛ୍ ବି କାଟିଦେବେ, ସବୁ ଗଛ୍ କ୍ଲିନ୍ କରାହେବା। ମାଛ୍ ଚାଷ୍ କଲେ ପୁରା କ୍ଲିନ୍ କଲେ ଏଖା ନିକେ ଭଲ୍। ଗଛ୍ ମାନେ ଥିବା ବେଲେ ପ୍ରୋବ୍ଲେମ୍ ହେବା ପରେ ମାଛ୍ ମୁଚି କାଢ଼ଲା ଟାଇମ୍ରେ କି ଆର୍ ବି କିଛି। ଦେଖ ଲଲିତା, ଇନୁ ପୁରା ଇଟା ସୁନସୁନିଆ ଶାଗ୍ ହେ ତକ୍ ଅଛେ, ହେଁ? ମୁଇଁ ଯାଉଛେଁ ନା, ମୁଇଁ ତରକାରୀ ବସେଇଛେଁ, ପୁଡ଼ି ଯିବା। ତୁଇ ତୁଲବୁ, ଇ କଲମ୍ ଶାଗ୍ ହେତ୍କି ଥୋ ନା, ବାକିଟା ସୁନସୁନିଆ ଶାଗ୍ ତୁଲ ନା। ଖୁବ୍ ନି ତୁଲ, କମ୍ ଲୋକ୍ ଅଛୁଁ, ଚାର୍ ଲୋକ୍ ତ। ବାବୁ ତ ଖାଏ ନି। ଦେଖ, ଇନୁ ତୁଲି ନା। ଇନୁ ତୁଲି ନା ଯେ ଏଦେ ଇ ତକ୍ ଅଛେ। ମୁଇଁ ଆସୁଛେଁ, ନାହେଲେ ତରକାରୀ ଦେଖି ଦି କରିବି। ଏଦେ ଇନେ ବି ଅଛେ ରେ, ଇଟା ମାନେ ସବୁ ଇଟା ସବୁ ଅଛେ। ହେ ତରା ତରା ବି ଥିବା, ହେନେ ବି ପକେଇଥିଲି କିନି ମୁଇଁ। ସାପ୍ ମାନେ ଏବେ ପୁରା ବାହାରୁଛେ, ଛୋଟ୍ ଛୋଟ୍ ସାପ୍ ଯେ ଡର୍ ଲାଗି ଯାଉଛେ। ଦେଖିକରି ପୁରା ଚାଲବାକେ ପଡୁଛେ। ଇଟା ଆମର୍ ବନ୍ଧ, ଇଟା ଆମର୍ ଘର୍। ଏତ୍କି ଡିଷ୍ଟାନ୍ସ ନେ ଏଖା ଅଛି। ଇ ବନ୍ଧ ବି ମୋର୍ ଶଶୁର୍ କୁଡ଼େଇ ଦେଇଥିଲେ। ଆମ୍ ମାନେ ସବୁ ବେକାର୍ ହଉଛେ ପଡ଼ି ପଡ଼ି। ଆଜିର ଭିଡ଼ିଓ ବହୁତ ଲଙ୍ଗ୍ ହେଇଗଲା ନା, ଏତ୍କିରେ ଏଣ୍ଡ କରଛେ ନା, କାଲକେ ଗୁଟେ ନୂଆ ଲଙ୍ଗ୍ ଭିଡ଼ିଓ ଆସ୍ବା। ଆଜି ଫୁଲ୍ ବିହନ୍ ସବୁ ପକାମୁ ଇ ପାଖେ।